ଗୁଡ୍ ମର୍ଣ୍ଣିଂ ଷ୍ଟୁଡେଣ୍ଟ। ତୁମେମାନେ ସଭେ କେନ୍ତା ଅଛ? ଭାବୁଛେଁ ସଭେ ଭଲ୍ ହେଇକିରି ଥିବ ବୋଲିକିରି। ତ ଆମର୍ ଇ ଦୁନିଆରେ ତୁମେମାନେ ଚାଟି, ମାଛି, ମକରା, ଗୁଣିଆ, ଝୁର୍ଲା, ଝିରପିଟି, ଟେଣ୍ଟା, ଗୁଞ୍ଚାମୂଷା, ଡେଣୁ, ଧମନା, ଝୁରି, ଚିଙ୍ଗରି, ଶାମକୁଲ, ଘୁଲି, କେଁଛୁ, କଙ୍କରା, ଚଣ୍ଟିଆ, ମଇନା, ପଣକା, ବିଲେଇ, କୁକୁର, କୁଲିଆ, ଛେଲ୍, ମେଢ଼ି, ଗାଏ, ବଲଦ, ପୋଡ଼, ଭଇଁସ୍, ଏନ୍ତା ଅନେକ ରକମର ଜୀବଜନ୍ତୁ ଦେଖୁଥିବ। ତାର୍ ସାଙ୍ଗେ ସାଙ୍ଗେ ଲଟା, ବୁଦା, ଗଛ୍, ଖୁଣ୍ଟ, ଏନ୍ତା ଜିନିଷ୍ ମାନେ ଦେଖୁଥିବ। ତ ଇଟା ତ ଗଲା ଆମେ ଦେଖି ପାରୁଥିବା କେତେଟା ଜୀବଜନ୍ତୁ ଆରୁ କେତେଟା ଗଛ୍ ଖୁଣ୍ଟ ବାବଦରେ। ବାକି ଏନ୍ତା କେତେଟା ଜୀବ ଅଛନ୍ ଯେନ୍ଟା କି ଆମେ ଦେଖି ନାଇଁ ପାରୁଁ। ସେମାନେ ଏତେ ରଞ୍ଚେ ରଞ୍ଚେ ଆନ୍ ଯେ ଆମର୍ ଆଁଖ୍ ସେଟାକେ ଦେଖି ନାଇଁ ପାରେ, ଆମେ ଖାଲି ଆଖି ଦେଖି ନାଇଁ ପାରୁଁ। ଆଉ ସେ ଜୀବମାନଙ୍କୁ ଆମେ ଅଣୁଜୀବ ବୋଲିକିରି କହେସୁଁ। ତ ଆଜି ଆମେ ପଢ଼ମା 8 କ୍ଲାସ୍‌ର 2 ନମ୍ବର ପାଠ, ଅଣୁଜୀବ ଉପକାରୀ ଓ ଅପକାରୀ। ଅଣୁଜୀବ ଉପକାରୀ ଓ ଅପକାରୀ। ଅଣୁଜୀବ ଉପକାରୀ ଓ ଅପକାରୀ, microorganisms friend and foe। ତ ଆଜି ଆମେ ପଢ଼ମା 8 କ୍ଲାସ୍‌ର 2 ନମ୍ବର ପାଠ, ଅଣୁଜୀବ ଉପକାରୀ ଓ ଅପକାରୀ, microorganisms friend and foe। ତ ଅଣୁଜୀବ କାହାକୁ କୁହାଯାଏ? ପହେଲା ଆମେ ଜାନମା ଅଣୁଜୀବ କାହାକେ କହେସନ୍ ଯେ, ଅଣୁଜୀବ କାହାକୁ କୁହାଯାଏ? ଛୋଟ ଛୋଟ ଜୀବ ଯାହାକୁ ଖାଲି ଆଖିରେ ଦେଖି ହୁଏ ନାହିଁ, ଅଣୁବୀକ୍ଷଣ ସାହାଯ୍ୟରେ ହିଁ ଦେଖି ହୁଏ, ସେଗୁଡ଼ିକୁ ଅଣୁଜୀବ କୁହାଯାଏ। ତ ଇଟା ଗୁଟେ ଗୁଟେ ବହୁତ ରଞ୍ଚେ ରଞ୍ଚେ ଜୀବ ଆନ୍, ଇଟାକୁ ଆମେ ଖାଲି ଆଖିରେ ଦେଖବାରଟା ସମ୍ଭବ ନାଇଁ ହୁଏ। ତ ଇଟାକେ ଆମେ କାଣା କରସୁଁ? ଅଣୁବୀକ୍ଷଣ ସାହାଯ୍ୟରେ ଆମେ ଦେଖସୁଁ। ତ ଇ ସବୁକେ ଆମେ ଅଣୁଜୀବ ବୋଲିକିରି କହେମା। ତ ଅଣୁବୀକ୍ଷଣ କାଣା ଯେ ଜାନମା। ଇଟା ଗୁଟେ ଦେଖ, ତୁମେ ଇନୁ ଦେଖିପାରୁଥିବ ଅଣୁବୀକ୍ଷଣ ଯନ୍ତ୍ରର ଚିତ୍ର। ଏନ୍ତା ଯନ୍ତ୍ର ଥି ଆମେ ଅଣୁଜୀବକେ ଦେଖିପାରମା। ତ ଅଣୁଜୀବକେ ତ ହେ ଯନ୍ତ୍ରର ଆଗକେ ନେଲେ କେନ ଆମେ ଦେଖିପାରମା? ତ କେନ୍ତିକରି ନେମା, କେନ୍ତିକରି ଜାନମା ଯେ ଇନୁ ଅଣୁଜୀବ ଅଛେ ବୋଲିକିରି? ଆମେ କାଣା କର୍ମା, ଗୁଟେ କାଚର ସ୍ଲାଇଡ୍, ସ୍ଲାଇଡ୍ ବୋଇଲେ ତୁମେ ବୁଝିପାରୁଥିବ କି ନି, ଇନୁ ମୁଇଁ ଚିତ୍ର ଦେଖାବାର୍ ଲାଗି ଚେଷ୍ଟା କରୁଛେଁ। ହେ ଚିତ୍ରକେ ଦେଖ, ସ୍ଲାଇଡ୍ କେନ୍ତାଟା ଇଏ, ଏନ୍ତାଟା ସ୍ଲାଇଡ୍, ଇଟା କାଚରଟେ। ହଁ। ଇନୁ କାଣା କର୍ମା, ଆମେ ଆମର୍ ଆଖେ ପାଖେ ଯେନ୍ ହଉ ବନ୍ଧ ହଉ କି କେନ୍ସି ଢୁଡ଼ା ହଉ କି ନଲିଆ ହଉ କି କେନ୍ସି ବି ଜାଗାର ଅସ୍କଟିଆ ପେନ୍ ଆମେ ବୁନ୍ଦେଇ ଆନ୍ମା, ଆରୁ ହେ ସ୍ଲାଇଡ୍‌ରେ ରଖ୍ମା, ଆରୁ ସେ ସ୍ଲାଇଡ୍‌କେ ନେଇକରି ଆମର୍ ହେ ଅଣୁବୀକ୍ଷଣ ଯନ୍ତ୍ରନୁ ଲଗେଇକରି ଦେଖମା ବେଲେ ଛୋଟ୍ ଛୋଟ୍ ପୁରା ରଞ୍ଚେ ରଞ୍ଚେ ଜୀବମାନେ ବୁଲୁଥିବାର୍ ତୁମେ ଦେଖିପାରବ। ତ ସେ ଜୀବମାନଙ୍କୁ ଆମେ ଅଣୁଜୀବ ବୋଲିକରି କହେମା। ତ ଇ ଅଣୁଜୀବକେ ଚାର୍ ଭାଗରେ ଭାଗ କରାହେଇଛେ। ଗୁଟେ ହଉଛେ ବୀଜାଣୁ ବା ବ୍ୟାକ୍ଟେରିଆ, ଆଦି ପ୍ରାଣୀ ବା ପ୍ରୋଟୋଜୋଆ, କବକ ବା ଫଞ୍ଜାଇ, ଶୈବାଲ ବା ଆଲଜି। ଇଟାକେ ଏନ୍ତା କରି ଅଣୁଜୀବକେ ଚାର୍ ଭାଗରେ ଭାଗ କରାହେଇଛେ। ଇଟା ଆମର୍ ବହି ଅନୁସାରେ ଅଣୁଜୀବକେ ଚାର୍ ଭାଗରେ ଭାଗ କରାହେଇଛେ। ଇନୁ ତୁମେ କେତେଟା ଅଣୁଜୀବର ଚିତ୍ର ଦେଖିପାରୁଥିବ, ବିଭିନ୍ନ ପ୍ରକାରର ଅଣୁଜୀବ, କେନ୍ଟା କୁଣ୍ଡଲାକାର ଅଣୁଜୀବ, କେନ୍ଟା ଦଣ୍ଡାକାର ଅଣୁଜୀବ, କେନ୍ଟା ଏମିବା, ପାରାମେସିୟମ, ତାପରେ ପାଉରୁଟିର ଯେନ୍ ଆମେ ଯେନ୍ଟା ଫିମ୍ପି ବୋଲସୁଁ, ପେନିସିଲିୟମ୍, ତାପରେ ଆସ୍ପରଜିଲସ୍, କ୍ଲାମାଇଡୋମୋନାସ୍ ଆଉ ସ୍ପାଇରୋଗାଇରା, ଏନ୍ତା ବିଭିନ୍ନ ପ୍ରକାରର ଅଣୁଜୀବ ମାନେ ଅଛନ୍। ଇହାଦେ ଆମେ ଦେଖମା ଭୂତାଣୁ କାଣା ଏ ଯେ। ସେଟା ତ ଗଲା ଚାରି ପ୍ରକାରର ବୀଜାଣୁ ଆଦି ପ୍ରାଣୀ, ଗବକ, ଶୈବାଲ। ଇହାଦେ ଆମେ ଆସ୍ମା ଭୂତାଣୁ, ତାର ଇଂଲିଶ ଟର୍ମ ହଉଛେ ଭାଇରସ। ଯେନ୍ ଆଗରୁ ଚାରିଟା ଯେନ୍ କହେଲି, ସେତାରୁ ଜହ ଖତରନାକ ହଉଛେ ଇ ଭୂତାଣୁ। କେଁ ହେଲେ ବେଲେ ଇ ଅଣୁଜୀବ ଦୁନିଆରେ ଇତାକେ ସବୁଥିରୁ ଡେଞ୍ଜର ବୋଲିକିରି ମନା ଯାଏସି। କେଁ ହେଲେ ବେଲେ ଇଟା ଗୁଟେ ଏନ୍ତା ଜୀବ ଏ, ଯେନ୍ଟାକି ଚିହ୍ନବାରଟା ମହା ମୁସ୍କିଲ ହେଇଯାଏସି। ହେଥିର୍ଲାଗି ଇତାକେ ପ୍ରହେଳିକା ବୋଲିକିରି, ପ୍ରହେଳିକା ଭାବେ ଆମର୍ ବୈଜ୍ଞାନିକ ମାନେ ଗ୍ରହଣ କରିଛନ୍। କେନ୍ତା ପ୍ରହେଳିକା ବେଲେ ଯେନ୍ତା ତୁମେ ରାମାୟଣ ଲକଡାଉନ ଫାର୍ଷ୍ଟରେ ଦେଖୁଥିବ, ଯେନ୍ ତୁମର୍ ରାବଣ ହେଲା କି କୁମ୍ଭକର୍ଣ୍ଣ, ମେଘନାଦ, ଇମାନେ ମାନେ କାଣା ତାକର୍ନୁ ଗୁଟେ ମାୟା ଶକ୍ତି ଥିଲା, ସେମାନେ କେତେବେଲେ ଦେଖାଯିବେ ଆର୍ କେତେବେଲେ ଉଭି ଯିବେ ଯେ ତୁମେ ଜାନି ନାଇଁ ପାର। ହେନ୍ତା ଇ ଭୂତାଣୁ ମାନେ ବି ମହା ଖତରନାକ ଏ, ଏମାନଙ୍କୁ ଚିହ୍ନବାରଟା ବହୁତ ମୁସ୍କିଲ ଏ। ତ ଇହାଦେ ତ ଆମେ ଜାନୁଥିମା ଆମର୍ କୋରୋନା ଭାଇରସ ବାବଦରେ, ହେଟା ବି ଗୁଟେ ଭୂତାଣୁ ଏ, ଯେନ୍ଥିର୍ ଲକ୍ଷଣ ଚିହ୍ନବାରଟା ବୈଜ୍ଞାନିକ ମାନଙ୍କୁ ମହା କଡ଼ା ହେଇଯାଉଛେ। ସେଥିର୍ଲାଗି ବୋଲିକିରି କେନ୍ସି ଉଷୋ ବି ଏତ୍କି ଦିନ ତକ୍ ନାଇଁ ବାହାରି ପାରବାର୍ ତାଲ୍, ଆଉ ଆମକୁ ବହୁତ ଅରପଟେ ପକେଇ ନେଲାନ ଇ କୋରୋନା ବେମାରଟା। ତ ଇତାର୍ ବାବଦରେ ଆମେ ଜାନମା। ତ ମୁଇଁ ତ କହିଥିଲି, ଆମେ ଅଣୁଜୀବକେ ଖାଲି ଆଖି ଦେଖି ନାଇଁ ପାରୁଁ, ତାକେ ଅଣୁବୀକ୍ଷଣ ଯନ୍ତ୍ର ସାହାଯ୍ୟରେ ଦେଖସୁଁ ବୋଲିକିରି। ବାକି ଇ ଭୂତାଣୁଟା ଏନ୍ତା ଗୁଟେ ଜୀବ ଏ, ଯେନ୍ଟା କି ସେ ଆମର୍ ଅଣୁବୀକ୍ଷଣ ଯନ୍ତ୍ର ବି କାମ୍ ନାଇଁ ପାଏ, ସେଥିରେ ବି ଆମେ ଇ ଭୂତାଣୁକେ ଦେଖି ନାଇଁ ପାରୁଁ। ଇଟା ଏତ୍କି ରଞ୍ଚେ ରଞ୍ଚେ ଏ ଯେ ଇଟାକେ ଅଣୁବୀକ୍ଷଣ ଯନ୍ତ୍ର ବି ଦେଖବାର୍ ଲାଗି ଆମକୁ ସାହାଯ୍ୟ କରି ନାଇଁ ପାରେ। ତ ଇଟାକେ ଦେଖବାର୍ ଲାଗି ତ କିଛି ଗୁଟେ ଯନ୍ତ୍ର ଥିବା, ଆମେ ଇଟାକେ ଦେଖବାର୍ ଲାଗି ହେଲେ ଆମକୁ ଇଲେକ୍ଟ୍ରୋନିକ୍ସ ଅଣୁବୀକ୍ଷଣ ଯନ୍ତ୍ର ବ୍ୟବହାର କରବାର୍ ଲାଗି ପଡ଼୍ସି, ଯେନ୍ତି କି ଫଟୋଗ୍ରାଫିକ୍ ପ୍ଲେଟ୍ ନି ଆଏସି। ଆମେ ସେ ଅଣୁବୀକ୍ଷଣ ଯନ୍ତ୍ରରେ ଆମେ କାଚର ସ୍ଲାଇଡ୍ ନେସୁଁ, ବାକି ଇନୁ ଆମେ କାଣା କରସୁଁ, ଇଲେକ୍ଟ୍ରୋନିକ୍ସ ଅଣୁବୀକ୍ଷଣ ଯନ୍ତ୍ରରେ ଦେଖବାର୍ ଲାଗି ଆମେ ସେଟାକେ ଫଟୋଗ୍ରାଫିକ୍ ପ୍ଲେଟ୍ ନେବାର୍ ଲାଗି ପଡ଼ବା। ଆଉ ସେ ପ୍ଲେଟ୍ରେ ଆମର୍ ଯେନ୍ ଭୂତାଣୁର ଫଟୋ ଯେତ୍କି ସାଇଜ୍ର ଏ, ସେଥିର୍ 20,000 ଗୁଣ ଅଧିକା କରିକରି ଆମକୁ ଦେଖାସି। ଭୂତାଣୁର ସାଇଜ୍ ଯେଡ଼କି ଏ, ପହେଲା ତ ଆମେ ଜାନୁଛୁଁ ଯେ ସେଟା ଅଣୁବୀକ୍ଷଣ ଯନ୍ତ୍ରରେ ବି ନାଇଁ ଦିଶେ, ଏତ୍କି ରଞ୍ଚେ ରଞ୍ଚେ ଏ ଯେ ଅଣୁବୀକ୍ଷଣ ଯନ୍ତ୍ରରେ ବି ନାଇଁ ଦିଶେ। ତ ଆମେ ତାକେ ଇଲେକ୍ଟ୍ରୋନିକ୍ସ ଅଣୁବୀକ୍ଷଣ ଯନ୍ତ୍ର ବ୍ୟବହାର କରସୁଁ। ତ ଇଲେକ୍ଟ୍ରୋନିକ୍ସ ଅଣୁବୀକ୍ଷଣ ଯନ୍ତ୍ର କାଣା କରସି? ସେ ଭୂତାଣୁର ସାଇଜ୍ ଯେଡ଼କି ଏ, ତାର୍ନୁ 20,000 ଗୁଣ ଅଧିକା କରିଦେସି। 20,000 ଗୁଣ ବେଲେ ତୁମେ ତ ଜାନିଥିବ, 1x zoom, 2x zoom, 10x zoom, 20x zoom, ବେଲେ ହେତ୍କି ଗୁଣା ଅଧିକା। ଆମର୍ ମୋବାଇଲ୍ ମାନେ ତୁମେ ବ୍ୟବହାର କରୁଥିବ ସଭେ, ସ୍ମାର୍ଟଫୋନ୍ ମାନେ, ତ କ୍ୟାମେରା କାପାସିଟି କେତେ ଅଛେ, କେତେ ମେଗାପିକ୍ସେଲର, କେତେ x zoom କରିପାରବା ଯେ ସେଟା ଜାନିଥିବ। ତ ଇନୁ କାଣା ହେସି, 20,000 ଗୁଣ ଜୁମ୍ କରିକରି ଆମକୁ ଦେଖେଇ ପାରବା ସେ ଅଣୁଜୀବକେ, ବେଲେ ଆମେ ଦେଖି ପାରସୁଁ। ତ ଇଟାକେ କହେ, ଇ ଯେନ୍ ଅଣୁଜୀବର ସାଇଜ୍ ମିଲି ମାଇକ୍ରନ୍ ଏକକରେ ପ୍ରକାଶ କରାଯାଏସି। ଆଉ 1 ମିଲି ମାଇକ୍ରନ୍ କେତେ ତୁମେ ଜାନିଛ? 1 ମିଲି ମାଇକ୍ରନ୍ 1 ମିଲି ମାଇକ୍ରନ୍ ସମାନ 1/1000 ମାଇକ୍ରନ୍। ଦେଖ, 1 ମିଲି ମାଇକ୍ରନ୍ ସମାନ 1/1000 ମାଇକ୍ରନ୍। ବେଲେ 1 ମିଲି ମାଇକ୍ରନ୍ଟା କେତେ ଏ? 1000 ଭାଗ୍ନୁ ଗୁଟେ ନ ଭାଗ୍ ଏ, 1000 ଭାଗ୍ନୁ ଗୁଟେ ନ ଭାଗ୍ ଏ, ବେଲେ କେତେ ଛୋଟ୍ ଏ ଯେ ତୁମେ ଭଲସେ ଭାବି ପାରୁଥିବ। ତ ଭୂତାଣୁକେ ଚିହ୍ନବାରଟା ତ ମହା ମୁସ୍କିଲ ଏ, ଆଉ ଇଟାକେ ଇ ଯାଦୁ ବାଗି ଇଟାକେ ଦେଖବାରଟା ବି ବହୁତ କଷ୍ଟ ଏ। କେନୁ କେତେବେଲେ ଦିଶବା, କେନୁ କେତେବେଲେ ନାଇଁ ଦିଶି, କିଛି ଗ୍ୟାରେଣ୍ଟି ନାଇନ। ତ ଆମେ ଇ ଅଛେ ବୋଲିକିରି କେନ୍ତେ ଜାନମା? ଭୂତାଣୁଟା ଇନୁ ଅଛେ ବୋଲିକିରି କେନ୍ତେ ଜାନମା? ଇଟାକେ ଖାଲି ଆମେ ତାର୍ ଲକ୍ଷଣକେ ଦେଖିକିରି ଆମେ ଖାଲି ଜାନମା ଯେ ଭୂତାଣୁ ଅଛେ କି ନାଇନ। କେନ୍ସି ଗଛ୍ ଖୁଣ୍ଟ କି କେନ୍ସି ଆମର୍ ଜୀବଜନ୍ତୁ କି ଯେନ୍ ବି ଲକ୍ଷଣ ଦେଖାଇବା, ଲକ୍ଷଣକେ ଦେଖିକିରି ଆମେ ଭୂତାଣୁଟା ଅଛେ ବୋଲିକିରି ଆମେ ଜାନିପାରମା। ଖାଲି ଅନୁମାନ କରିପାରମା ଯେ ତାର୍ ଲକ୍ଷଣ ଦେଖିକିରି ଇ ଭୂତାଣୁଟା ଅଛେ ବୋଲିକିରି। ଯେନ୍ତା ଇହାଦେ ଆମେ ତ ଦେଖି ନାଇଁ ପାରବାର୍ ଯେ କୋରୋନା ଭାଇରସ୍ କେନୁ ଅଛେ ବୋଲିକିରି, ବାକି ଦେଖି ନାଇଁ ପାରବାର୍ ବୋଲିକିରି ଆମେ କେନ୍ତେ ଜାନି ପାରୁଛୁଁ ଯେ ସେ କୋରୋନାର ବେମାରର ଲକ୍ଷଣକେ ଜାନିକିରି ଆମେ ଜାନିପାରୁଁ। ସେ ଲକ୍ଷଣ ବି ଭଲସେ ଜଣା ନାଇଁ ପଡ଼ବାର୍, ତୁମେମାନେ ଜାନିଥିବ। ସେଥିର୍ଲାଗି ବୋଲିକିରି ଲୋକମାନଙ୍କୁ 28 ଦିନର କ୍ୱାରେଣ୍ଟାଇନ୍ରେ ବି ରଖୁଛନ୍, ସେ ବେମାରର ଲକ୍ଷଣ ଜଣା ନାଇଁ ପଡ଼ବାର୍ ବୋଲିକିରି। ତ ଇଟାକେ ଜାନବାରଟା ମହା ମୁସ୍କିଲ୍ ଏ। ତ ଆମେ ଅନୁମାନ କରି କରି ଖାଲି ଜାନମା ଯେ ଇ ଭାଇରସଟା ହେଇଛେ ବୋଲିକିରି। ଭୂତାଣୁ ଯେନ୍ ଅଛେ, ଇ କିଛି ତ ଖାଉଥିବା, ଜୀବନ ଅଛେ ବେଲେ ତ କିଛି ତ ଖାଇବା, ଖାଦ୍ୟ ନାଇଁ ହେଲେ ତ ସେ ବଞ୍ଚି ନାଇଁ ପାରେ। ଆର୍ ଦୁନିଆରେ ଆମେ ତ ପଢ଼ିଛୁଁ 6-7 କ୍ଲାସ୍ରେ, ଯାହାର ଜୀବନ ଅଛେ, ଯେନ୍ମାନେ ଇନୁ ବଞ୍ଚିଛନ୍, ଖାଦ୍ୟ ନାଇଁ ହେଲେ ସେମାନେ ବଞ୍ଚି ନାଇଁ ପାରନ୍। ଯାହାର ଜୀବନ ବି ଅଛେ, ସେମାନେ ଖାଦ୍ୟ ନାଇଁ ହେଲେ ବଞ୍ଚି ନାଇଁ ପାରନ୍। ତ ଭୂତାଣୁ କାଣା ଖାଏସି ଆଉ କେନ୍ତେ କରି ତାର୍ ବଂଶ ବିସ୍ତାର କରୁଛେ ଯେ ଇନୁ ଆମେ ଜାନମା। ଭୂତାଣୁଟା କାଁ କରସି, ଆମର୍ ଜୀବମାନଙ୍କର କୋଷ ଭିତରେ ରହେସି, ଆଉ ସେ କୋଷ ଭିତରୁ ଯେନ୍ ଆମର୍ କୋଷରେ ଯେନ୍ ଖାଦ୍ୟ, ଆମର୍ ଦିହେଁ ଯେନ୍ ଖାଦ୍ୟ ଆମେ ଯେନ୍ ଖାଉଛୁଁ, ଖାଦ୍ୟଟା ଆମର୍ କୋଷ ନିକେ ଯେନ୍ ଯାଉଛେ, ସେ କୋଷନୁ ସେ ଖାଦ୍ୟକେ ସେ ଖାଇନେସି ଆର୍ ବଞ୍ଚିସି ଆର୍ ତାର୍ ବଂଶ ବିସ୍ତାର କରସି। ଇ ଭୂତାଣୁଟା କୋଷ ଭିତରକେ ଗଲେ କି ସେ ତାକେ ବଞ୍ଚିଛେ ବୋଲିକିରି ଜାନିପାରବ। ଆର୍ ଯଦି କୋଷ ବାହାରେ ଯଦି ଥିବା, ଏନ୍ତା ହିସାବେ ସେ ଥିବା ଯେ ତୁମେ ଜାନି ନାଇଁ ପାର ଯେ ଇ ଜିଇଁଛେ କି ମରିଗଲାନ ବୋଲିକିରି, ପୁରାପୁରି ନିଷ୍କ୍ରିୟ ବା ପୁରା ଇନ୍ଆକ୍ଟିଭରେ ଥିସି, ମାନେ ପୁରା ଜବ୍ଦି କରି ଥିସି। ଆଉ କୋଷ ଭିତରକେ ଯେତେବେଲେ ଯିବା, ତାର୍ ରୂପ୍ ଦେଖାବା। କୋଷ ଭିତରକେ ଗଲେ କି ଆମେ ଜାନିପାରମା ଯେ ଇ ବଞ୍ଚିଛେ କି ମରିଛେ ବୋଲିକିରି। କୋଷ ଭିତରକେ ଗଲେ ପୁରା ଆକ୍ଟିଭ ହେଇଯିବା, ସବୁ କାମ କରବା। ଆର୍ କୋଷ ବାହାରେ ଥିଲେ ପୁରା ମାନ୍ଦା ହେଇକିରି ଥିବା, ବିଲକୁଲ ହଲଚଲ ନାଇଁ ହୁଏ, ଇନ୍ଆକ୍ଟିଭ ହେଇକିରି ଥିବା। ଆମେ ଭାବମା କି ମରିଗଲାନ ବୋଲିକିରି, ବାକି ସେ ନାଇଁ ମରିଥାଏ, କୋଷ ଭିତରେ ଗଲେ ତାର୍ ରୂପ୍ ଦେଖାବା। ଆର୍ ଇ ଭୂତାଣୁର ଲାଗି କେଁ କେଁ ବେମାର୍ ହେସି, ଆମେ ଆଗକେ ଆଉ ଭଲସେ ପଢ଼ମା, ବାକି ଇନୁ ଟିକେ ଜାନିଥାଉଁ। ଡେଞ୍ଜରସ୍ ପାଣ୍ଡେମିକ୍ ଯେନ୍ଟା ଆମେ କହୁଛୁଁ, ଇ କୋଭିଡ-19 ବା କୋରୋନା ଭାଇରସଟା ସବୁଥିରୁ ଖତରା ଏ। ତୁମେ ଜାନି ସାରନ, ତାର୍ କେନ୍ସି ଆମେ ଲକ୍ଷଣ ପାଇ ନାଇଁ ପାରବାର୍ କି କେନ୍ସି ଉଷୋ ବି ଆମେ ବାହାର କରି ନାଇଁ ପାରବାର୍। ତ ଇଟା ଗୁଟେ ହଉଛେ ଆମର୍ ଭୂତାଣୁର ଉଦାହରଣ। ଆର୍ ବି ଅଛେ ସର୍ଦି ଆମକୁ ଯେନ୍ ହେସି, ଇନଫ୍ଲୁଏଞ୍ଜା ଯେନ୍ ହେସି, ଇଟା ଆମର୍ ଯେନ୍ ସାଧା ରୋଗ୍ ବେମାର୍ ମାନେ ଇ ଭୂତାଣୁର ଲାଗି ହେସି। ଆର୍ ତୁମେ ଦେଖୁ ବି ଥିବ ଆମର୍ ଯେନ୍ ଚିକେନ୍ ପକ୍ସ ଆରୁ ପୋଲିଓ ବେମାର୍, ଇ ଚିକେନ୍ ପକ୍ସ ଆର୍ ପୋଲିଓ ବେମାର୍ଟା ବି ଆମର୍ ଇ ଭୂତାଣୁର ଲାଗି ହେସି। ଇହାଦେ ଆମେ ଦେଖମା ଅଣୁଜୀବମାନଙ୍କର ପ୍ରାପ୍ତି ସ୍ଥାନ, ଆମେ କେନ୍ କେନ୍ ଜାଗାରେ ଅଣୁଜୀବମାନଙ୍କୁ ପାଇପାରମା। ପହଲା କଥା ହଉଛେ, ଇ ଅଣୁଜୀବମାନେ ସବୁଥିରୁ ସରଲ ଆରୁ କ୍ଷୁଦ୍ର, ସବୁ ବେଲେ ସବୁଥିରୁ ସିମ୍ପଲ ଆର୍ ସବୁଥିରୁ ପୁରା ଛୋଟ୍ ଛୋଟ୍ ରଞ୍ଚେ ରଞ୍ଚେ ଜୀବନ୍, ଯେନ୍ଟାକି ଆମେ ଖାଲି ଆଖି ଦେଖି ନାଇଁ ପାରୁଁ ବୋଲି ଆମେ ପଢ଼ି ସାରିଲାନ। ତ ଇମାନେ କେତେଟା ଏକକୋଷୀ, ବେଲେ ଗୁଟେ ନ କୋଷରେ ତିଆରି ଥିସନ୍, କେତେଟା ଏକକୋଷୀ ହେଇକିରି ଥିସନ୍ କେତେଟା ଅଣୁଜୀବ, ଆଉ କେତେଟା ବହୁକୋଷୀ, ବେଲେ ଜହଟେ କୋଷରେ ତାକର୍ ଶରୀର୍ ଗଢ଼ା ହେଇଥିସି। କେତେଟା ଗୁଟେ କୋଷ ଥି ତାର୍ ଶରୀର୍ ଗଢ଼ା ହେଇଥିଲା ବେଲକେ, ଆର୍ କେତେଟା ବହୁତେ କୋଷରେ ତାକର୍ ଶରୀର୍ ତିଆରି ହେଇଥିସି, ତାକର୍ ଦେହ ତିଆରି ହେଇଥିସି। ଆଉ ଇ ଏକକୋଷୀ ମାନଙ୍କର୍ ଭିତରେ କେତେଟା ଆମର୍ ବୀଜାଣୁ ଅଛେ, ଆଉ କେତେଟା ଶୈବାଲ ବି ଅଛନ୍, ଆଉ ଇଷ୍ଟ ବାଗିର୍ କେତେଟା କବକ ଅଛନ୍, ଆଉ ଆଦି ପ୍ରାଣୀ ବାଗିର୍ କେତେଟା ଏକକୋଷୀ ଜୀବ ଅଛନ୍। ଆଉ ବହୁକୋଷୀ ଅନୁସାରେ ଆମର୍ ଶୈବାଲ ବି ଅଛେ, ଆଉ କେତେଟା କବକ ବି ବହୁକୋଷୀ ଅଛନ୍। ବେଲେ କେତେ ଲୋକ୍ ଟିକେ ଗୁନ୍ଦଲେ ହଉଥିବ ବାଗିର୍ ଲାଗୁଛେ, ଇ କବକ, ଶୈବାଲ, ଇଟା ମାନେ କାଣା କାଣା ବୋଲିକିରି। କବକ ବେଲେ ତୁମେ ଦେଖି ପାରୁଥିବ, ଯେନ୍ ଜିନିଷ୍ କୁହି କୁହା ଯାଏସି, ସେ ଜାଗାରେ ଛତି ଫୁଟି ଯାଏସି। ହେ ଛତି ଯେନ୍ ଫୁଟି ଯାଏସି, ହେଟା ମାନେ ସବୁ କବକ ଆନ୍। ଛତିଟା ଗୁଟେ କବକ। ଆମେ ଯେନ୍ ଖାଏସୁଁ ପୁଆଲ୍ ଛତି, ହେଟା ବି ଗୁଟେ କବକ ଏ। ଆର୍ ଶୈବାଲ ବେଲେ କାଣା, ମୁଇଁ କହି ଦଉଛେଁ। ଶୈବାଲ ବେଲେ ଆମର ଯେନ୍ ଦେଖବ, ଇ ବର୍ଷା ମାସେ ଆମେ ଯେନ୍ କମ୍ପୁ ବସି ଯାଏସି ଯେନ୍ ବଲସୁଁ, ଯେନ୍ ଶିଉଲି ଯେନ୍ଟାକି ଓଡ଼ିଆଥି କୁହାଯାଏସି, ଆଉ ଆମର ସମ୍ବଲପୁରୀଥି କମ୍ପୁ ବୋଲିକରି ଯେନ୍ କହେସୁଁ। ଦେଖବ କାନ୍ଥି ମାନକେ କି ତଲେ ଯେନ୍ ଜାଗାରେ ପାଏନ୍ ଜମିକରି ରହେସି, ସେନେ ଶାଗୁଆ ଶାଗୁଆଟା ହେସି, ଆଉ ସେଟାକେ ମାରଲେ ଆମେ ସରଲିକରି ହିଟି ପଡ଼ସୁଁ। ତ ହେଟାକେ କୁହାଯାଏସି ଶୈବାଲ। ଆଉ କବକ ବେଲେ ଛତି, ଆର୍ ଶୈବାଲ ବେଲେ ଆମେ ଯେନ୍ କମ୍ପୁ। ଆର୍ ଏନ୍ତା କାନ୍ଥି ମାନକେ ଯଦି ଯେନୁ ପାଏନ୍ ପଡୁଥିବା, ତୁମେ ଦେଖି ପାରୁଥିବ, ଶାଗୁଆ ଶାଗୁଆଟା ଛୋଟ୍ ଛୋଟ୍ଟା ମାନେ ପାନି ଦିସି, ଆଉ ସେଟାକେ ମାରଲେ ଆମେ ସିଧା ଗିଡ଼େସ୍ କରସୁଁ, ହିଟି ପଡ଼ସୁଁ। ତଲେ ଯଦି କମ୍ପୁ ବସିଥିବା, ଆର୍ ଯଦି ମାରମା ବେଲେ ସରଲି ପଡ଼ସୁଁ, ସେଟାକେ କହେସୁଁ ଆମେ ଶୈବାଲ। ସେଟା କେତେଟା ଏକକୋଷୀ ବି ଅଛନ୍, କେତେଟା ବହୁକୋଷୀ ବି ଅଛନ୍। ଇ କବକ ବି କେତେଟା ଏକକୋଷୀ ଅଛନ୍, କେତେଟା ବହୁକୋଷୀ ଅଛନ୍। ଇ ଅଣୁଜୀବ ମାନକୁ ଆମେ କେନ୍ କେନ୍ନୁ ଦେଖି ପାରମା, କେନ୍ କେନ୍ନୁ ପାଇ ପାରମା? ପ୍ରାପ୍ତି ସ୍ଥାନ ବେଲେ କେନ୍ କେନ୍ନୁ ପାଇ ପାରମା? ଇ ଅଣୁଜୀବ ମାନକୁ ଆମେ ସବୁ ଜାଗାରେ ଦେଖି ପାରମା, ଯେନ୍ତା କି ଆମର୍ ମାଏଟ୍, ପାଏନ୍, ପବନ, ତାପରେ ତୁମର୍ ମରୁଭୂମିରେ ବି ଆମେ ଦେଖି ପାରମା। ମରୁଭୂମି ବେଲେ ଯେନୁ କେଭେ ପାଏନ୍ ନାଇଁ ବର୍ଷେ, ଖାଲି ବେଲ୍ ଥିସି, ମରୁଭୂମିରେ ବି ଦେଖି ପାରମା। ମେରୁ ଅଞ୍ଚଳ, ମେରୁ ଅଞ୍ଚଳ ବେଲେ ଆମର୍ ତୁମେ ଭୂଗୋଳରେ ପଢ଼ିଥିବ, ଦୁଇଟା ମେରୁ ଅଛେ ପୃଥିବୀର, ଗୁଟେ ଅଛେ ସୁମେରୁ, ଗୁଟେ ଅଛେ କୁମେରୁ, ଆର୍ ଦୁଇ ଜାଗାରେ ଖାଲି ବରଫ ଥିସି, ଯେନ୍ତା କି ବରଫ ପୁରା ଥିସି, ସେ ବରଫରେ ବି ଇ ଅଣୁଜୀବ ମାନକୁ ଆମେ ପାଇ ପାରମା। ଇଟା ତ ଗଲା ଆମର୍ ମାଏଟ୍, ପାଏନ୍, ପବନର କଥା। ଏନ୍ତା ବି ଅଣୁଜୀବ ଅଛନ୍ ଯେନ୍ଟା କି ଆମର୍ ଦିହେଁ ରହୁଛନ୍। ତ ଅଣୁଜୀବ ମାନେ ଆମର୍ ଜୀବ ମାନକର୍ ଦେହ ଭିତରେ ବି ରହିପାରସନ୍, ସେ ଜାଗାରେ ବି ଆମେ ପାଇପାରସୁଁ। ଆମକୁ ଯେନ୍ ଭାଇରାଲ୍ ଫିଭର ହେଇଛେ ବୋଲିକରି ଯେନ୍ କହେସୁଁ, ଯେନ୍ ଜର୍ ଯେନ୍ ହେସି, ହେତେବେଲେ ବି ଇ ଅଣୁଜୀବ ମାନେ ଆମର୍ ଦିହେଁ ଥିସନ୍। ଆଉ ଯେନ୍ କରୋନା ବେମାର୍ ହେଇଛେ, ହେଥିରେ ବି ଅଣୁଜୀବ ଆମର୍ ଯେନ୍ ଭୂତାଣୁ ଯେନ୍ ପଡୁଥିଲା ଇହାଦେ, ହେଥିରେ ବି ଆମେ ପାଇପାରମା। ତ ଅଣୁଜୀବ ମାନକୁ ରହେବାର୍ ଲାଗି ଜାଗାର ଅଭାବ୍ ନାଇଁନ, ସେମାନେ ଯେନୁ ବି ଚାହେଁବେ ସେନୁ ରହିପାରବେ। ତ କେତେଟା ଅଣୁଜୀବ କାଁ କରସନ୍, ଏକଲା ରହେବାର୍ ଲାଗି ଜହ ପସନ୍ଦ କରସନ୍, ଏକଘରିଆ ରହେବାର୍ ଲାଗି ଜହ ପସନ୍ଦ କରସନ୍, ଯେନ୍ତା କି ଏମିବା। ଏଟା ତୁମେ ଚିତ୍ର ଦେଖି ପାରୁଥିବ, ଏମିବାଟା ଏକଲା ରହେବାର୍ ଲାଗି ଜହ ପସନ୍ଦ କରସି, ଏମିବାଟା ଏକଲା ରହେସି। ଆଉ କେତେଟା ଅଣୁଜୀବ ଅଛନ୍, ଆମର୍ ବାଗିର୍ ସମାଜରେ ରହେସନ୍, କଲୋନୀରେ ରହେସନ୍। କଲୋନୀ ବେଲେ ତ ତୁମେ ଜାନି ପାରୁଥିବ, ଯେନ୍ ଜାଗାରେ ଗୁଟେ ଗ୍ରୁପ୍, ଆମେ ଯେନ୍ତା ପଡ଼ା ଯେନ୍ତା ବଲସୁଁ, ଏନ୍ତା ଗ୍ରୁପ୍ ହେଇକରି ରହେସନ୍, ସେମାନଙ୍କୁ ଏକଲା ରହେବାର୍ ଲାଗି ଭଲ୍ ନାଇଁ ଲାଗେ। ତ କବକ ମାନେ ସେମାନେ ଗ୍ରୁପ୍ ହେଇକରି ରହେସନ୍, ସେମାନେ ଏକଲା ରହେବାର୍ ଲାଗି ପସନ୍ଦ ନାଇଁ କରନ୍। ତ ଇଟା ଗଲା ଆମର୍ ଅଣୁଜୀବ ମାନକର୍ ପ୍ରାପ୍ତି ସ୍ଥାନ ବାବଦରେ। ଇହାଦେ ଆମେ ଦେଖମା ଅଣୁଜୀବ ମାନଙ୍କ ସହ ଆମର ସମ୍ପର୍କ। ତ ଅଣୁଜୀବ ମାନକର୍ ସାଙ୍ଗେ ଆମର୍ କେଁ ସମ୍ପର୍କ ଅଛେ, ଆମର୍ କେଁ ରିଲେସନ୍ ଅଛେ? ତ ଆମର୍ ଇ ଦୁନିଆରେ କେତେ ଭଲ୍ ଲୋକ୍ ଅଛନ୍ ଆର୍ କେତେ ଖରାପ୍ ଲୋକ୍ ଅଛନ୍। ହେନ୍ତା ଇ ଅଣୁଜୀବ ମାନେ ବି କେତେ ଭଲ୍ଟା ଅଛନ୍, ଯେନ୍ଟା କି ଆମର୍ ଉପକାର କରସନ୍, ଆମର୍ ଭଲ୍ କାମରେ ସାହାଯ୍ୟ କରସନ୍। ସେ ଅଣୁଜୀବ ମାନକୁ ଆମେ ଉପକାରୀ ଅଣୁଜୀବ ବୋଲିକିରି କହେସୁଁ। ଆର୍ କେତେଟା ଆମର୍ ଖରାପ୍ କାମ କରସନ୍, ଯେନ୍ଟା କି ଆମେ ଅପକାରୀ ଅଣୁଜୀବ ବୋଲିକିରି କହେସୁଁ। ତ ଆମେ ପାଠର ନାଁ ବି ଯେନ୍ତା ଅଛେ, ଅଣୁଜୀବ ଉପକାରୀ ଓ ଅପକାରୀ। ଆମର୍ ଇ ଦୁନିଆରେ କେତେ ଲୋକ୍ ଭଲ୍ ଥିସନ୍, କେତେ ଲୋକ୍ ଖରାପ୍ ଥିସନ୍, ସବୁ ଲୋକ୍ ସମାନ ନାଇଁ ଥାନ୍। ହେନ୍ତା କେତେଟା ଅଣୁଜୀବ ଅଛନ୍, ଯେନ୍ଟା କି ଆମର୍ ଭଲ୍ କାମରେ ସାହାଯ୍ୟ କରସନ୍, ଆର୍ କେତେଟା ଅଛନ୍, ଯେନ୍ଟା କି ଆମର୍ ଖରାପ୍ କାମର ଲାଗି ଥିସନ୍। ତ ହେନ୍ତା କେତେଟା ଅଣୁଜୀବ ବାବଦରେ ଆମେ ଜାନମା। ଆମେ ଯେନ୍ ଖାଏସୁଁ ଦହି, ତାପରେ ଇଟଲି, ତାପରେ ଆମର୍ ପାରୁଟି, ଏନ୍ତା କେତେଟା ଜିନିଷ୍ ବନାବାର୍ ଲାଗି ଇ ଅଣୁଜୀବ ମାନେ କେତେଟା ସାହାଯ୍ୟ କରସନ୍। ଆଉ ସେ ଅଣୁଜୀବ ମାନକର୍ ଲାଗି ବୋଲିକରି ହିଁ ଆମେ ଦହି ବନେଇ ପାରସୁଁ, ଇଟଲି ବନେଇ ପାରସୁଁ, ପାରୁଟି ବନେଇ ପାରସୁଁ। ସବୁଥିରୁ ବଡ଼ କଥା ହଉଛେ, ଆମେ ଯେନ୍ ଇହାଦେ ସ୍ୱଚ୍ଛ ଭାରତ, ସ୍ୱଚ୍ଛ ଭାରତ ବୋଲି କହୁଛୁଁ। ସ୍ୱଚ୍ଛ ଭାରତ ଖାଲି ଆମେ ବନେଇଛେ ତ ନାଇଁ, ଭାରତ ସଫା ନାଇଁ ହେ। ହେ ଜିନିଷ୍ ମାନେ ଯାହା ଝଗଡ଼ା କେଚଡ଼ା ଯେନ୍ଟା ଅଛେ, ଯଦି ନାଇଁ କୁହିତା, ହେନ୍ତା କି ହେନ୍ତା ଥିତା ବେଲେ କେନ୍ତା ହେତା? ଦୁନିଆରେ କେତେଟେ ମଇଲା ହେଇଯେନ୍ତା, ତୁମେ ଟିକେ ଚିନ୍ତା କର। ତ ଯେନ୍ ଆମର୍ ଯେନ୍ ଅଣୁଜୀବ ମାନେ କାଣା କରସନ୍, ସେ ମଇଲାକେ କୁହାବାର୍ ଲାଗି ସାହାଯ୍ୟ କରସନ୍। ଆର୍ ମଇଲା କୁହିଗଲେ ସେଟା ଖତ୍ ହେଇଯାଏସି। ଆମେ ଆଗର୍ ପାଠରେ ପଢ଼ି ସାରିଛୁଁ, ଜୈବିକ ଖତ ଯେନ୍ ତିଆର୍ କରୁଥିଲା, ସେଥିରେ ଆମେ ପଢ଼ି ସାରିଛୁଁ କେନ୍ତେ ତିଆର୍ କରସୁଁ ଯେ। ତ ଇ ଅଣୁଜୀବ ମାନେ ଆମର୍ ଇ ଯେନ୍ ଯାହା ଝଗଡ଼ା କଚଡ଼ାକେ କୁହାବାର୍ ଲାଗି ସାହାଯ୍ୟ କରସନ୍, ପଚି ଯାଏସି ଯେନ୍ଟା କି ବଲସନ୍, କୁହାବାର୍ ଲାଗି ସାହାଯ୍ୟ କରସନ୍। ଆର୍ କେତେଟା ଅଣୁଜୀବ ଅଛନ୍ ଯେନ୍ଟା କି ଆମକୁ, ଆମେ ଯେନ୍ ବେମାରେ ପଡ଼ସୁଁ ବେଲେ ଔଷଧ ତିଆର୍ କରବାର୍ ଲାଗି ବି ଆମକୁ ସାହାଯ୍ୟ କରସନ୍। ଆଉ ବହୁତଟେ ଅଣୁଜୀବ ଅଛନ୍ ଯେନ୍ଟା କି ଆମର୍ ଖରାପ୍ କାମ୍ କରବାର୍ ଲାଗି ଚେଷ୍ଟା କରସନ୍। ଇହାଦେ ତ ଜାନିଛ, ଆର୍ କାଣା ମୁଇଁ କହୁଥିମି, ଏଟା କହି ବି ସାରିଲିନ, ଆମର୍ ଯେନ୍ କରୋନା ଭାଇରସଟା କେତେ ମାରାତ୍ମକ ହେଇଯାଇଛେ ଆଉ କେତନି ଲୋକ୍ ମରିଗଲେନ, ସେଟା ବି ତୁମେ ଜାନି ପାରୁଥିବ। ତ ଆର କ୍ଲାସ୍ରେ ଆମେ ପଢ଼ମା ପାଉରୁଟି କେନ୍ତା କରି ତିଆର୍ ହେସି, ଦହି କେନ୍ତା କରି ତିଆର୍ ହେସି, ସେ ବାବଦରେ।